Hello everyone, welcome to our channel Maths Beginning. ଆଶା କରୁଛୁଁ ଯେ ଆପଣମାନକେ ଆମର ପ୍ରିଭିୟସ୍ ଇୟର କ୍ଲାସଟା ବହୁତ ବଢ଼ିଆ ଲାଗିଥିବା। ତ ଆଜି ଆମେ କାଁ କର୍ମା, ସେ ପ୍ରିଭିୟସ୍ ଇୟର କ୍ଲାସକେ ଟିକେ ଆଗକେ ଟିକେ ଆମେ ୟାଦ କର୍ମା, ମନେ ପକାବାର୍ ଲାଗି ଟିକେ ଚେଷ୍ଟା କର୍ମା। ତ ଦେଖୁନ୍, ଗୁଟେ ୱାର୍ଡଟେ ଥିସି ରିଜନିଂରେ, ଯେନ୍ଟା କି ହଉଛେ ଇଜୋଟି। କେନ୍ ୱାର୍ଡ? ଇଜୋଟି। ଇ ଇଜୋଟିର ଖାସିୟତ ଇଟା ଏ ଯେ ଇ କାଣା 5 5ର ଡିଫରେନ୍ସରେ ଇଟା ଆସି ଯାଏସି। ବୋଲେ ଇଟା ଇ ଲେଟର ପ୍ଲେସ୍ ଏ। ଇଟା କେନ୍ ପ୍ଲେସ୍ରେ ଅଛେ? 5, ତାପରେ 10, 15, 20 ଆଉ 25। ଇଟା ବି ଆପଣମାନେ ଜାନିଥଉନ୍, କେତେବେଲେ ଯଦି ସୋର୍ କରି ନାଇଁ ପାରଲେ ବେଲେ ଇ ହିସାବେ ବି ସୋର୍ କରି ପକାବେ। କିନ୍ତୁ ଆମେ ତ ଯେନ୍ତା ହିସାବେ ପଢ଼ିଛୁଁ ଯେ ସାୟଦ କିଏ ଭୁଲି ପାରବା, ତ ଇଟା ବି ଟିକେ ସୋର୍ ରଖିଥିବେ, ହେଲା। ଦେଖୁନ୍, ଇନେ ମୁଇଁ କିଛି ଏକ୍ଜାମ୍ପଲ୍ସ ମାନେ ଲେଖିଛେଁ। ଇ ଏକ୍ଜାମ୍ପଲ୍ସ ମାନକେ ଆମେ କର୍ମା ଆଉ ଚେଷ୍ଟା କର୍ମା ଯେ ଇ ଯେନ୍ ଲେଟର ଦିଆ ହେଇଛେ, ଯଦି ଇଥିରେ ଆମେ 4 ଏଡ୍ କନା ବୋଇଲେ କେନ୍ ଲେଟର ପାଏମା, ହେନ୍ତା ହିସାବେ କର୍ମା। ତ ଦେଖୁନ୍, D ରେ ଯଦି ମୁଇଁ +4 କର୍ମି ବୋଇଲେ କେନ୍ ଲେଟର ପାଏମି କହ ତ? ଦେଖୁନ୍, D ର ପ୍ଲେସ୍ କେତେ? 4 ଏ। ତ 4ରେ 4 ମିଶେଇ ଦେମି ବୋଇଲେ କାଣା ହେଇଯିବା? 8 ହେଇଯିବା। ଆଉ 8ଟା କାଣା ଏ? H ଏ। ବୁଝିପାରଲେ? D ର ପ୍ଲେସ୍ କେତେ? 4 ଏ। 4 ଥିନ୍ 4 ମିଶେଇ ଦେମି ବୋଇଲେ 8 ହେଇଯିବା। ତ କେତେ ହେଇଯିବା ଏଇଟା? ତାର ଅର୍ଥ H ହେଇଯିବା। ବୋଇଲେ D ରେ ଯେତେବେଲେ ମୁଇଁ 4 ଆଗକେ ବଢ଼ାମି, ତ ମୁଇଁ ପାଏମି H। ହେନ୍ତା J ରେ ଯଦି +5 କରମି ବୋଇଲେ କାଣା ପାଏମି ମୁଇଁ? J ଟା କାଣା? 10। J ଟା କାଣା? 10। ଇନେ ବି ଦେଖୁନ୍ 10 ଅଛେ, J ଟା 10। ତ 10 ଥିନ୍ +5 କରିଦେଲେ କାଣା ପାଏମା ଆମେ? 15। +5 କରିଦେଲେ ପାଏମା 15। ଆଉ 15 ଟା କାଣା ଏ? O ଏ। ORS ପଢ଼ିଥିବେ, ଆଉ ଇନେ ବି O ଅଛେ, ତ 15 ଇନେ ବି ହେଇଯିବା। ଦେଖୁନ୍, ନେକ୍ସଟ, K -6, ଇନେ ପ୍ଲସ୍ ଥିଲା, ଇହାଦେ ପଲେଇ ଆସଲା ମାଇନସ୍। ତ K ଟା କାଣା ଏ? 11 ଏ। 11 ରୁ -6 କରିଦେବେ ବେଲେ କାଣା ପାଇଯିବେ? 5 ପାଇଯିବେ। 11 ରୁ 6 ମାଇନସ୍ କରିଦେବେ ବେଲେ କାଣା ପାଇଯିବେ? 5 ପାଇଯିବେ। ଆର୍ 5 ଟା କାଣା ଏ? E ଏ। ତ ଦେଖୁନ୍, ଇନେ କାଣା କରୁଛୁଁ ଆମେ? ଗୁଟେ ଲେଟର ରୁ କିଛି ପ୍ଲସ୍ କରୁଛୁଁ ବେଲେ ଗୁଟେ ଲେଟର ପାଉଛୁଁ, ୟା ଫିର୍ ମାଇନସ୍ କରୁଛୁଁ ବେଲେ କିଛି ଗୁଟେ ଲେଟର ପାଉଛୁଁ। ହେନ୍ତା R thin +7 କର୍ମା ବେଲେ କାଣା ପାଏମା? R ଟା କାଣା? R ଟା ହଉଛେ 18। ତ 18 ଥିନ୍ +7 କରିଦେମା ବେଲେ କାଣା ହେବା? 25। ଆମେ କେତେ ପାଇଯିମା? 25। ଆଉ 25 ଲେଟରଟା କାଣା? Y ଏ। 25 ଲେଟରଟା କାଣା? Y ଏ। ଇଟା ତ ବହୁତ ଇଜି ଥିଲା। ଇନେ କାଣା ହେବା ଟିକେ ଦେଖମା ଇହାଦେ। ଇନେ ଟିକେ ଟିକେ କରି ଟିକେ କର ମଡରେଟ୍ ହେଇଯିବା। ତ ଦେଖୁନ୍, ଇନେ ଅଛେ W, W thin 10 ମିଶାମା। W ର ପ୍ଲେସ୍ କାଣା? 23। କେହେ ବି ୱାର୍କ ଯେତେବେଲେ କରସନ୍, 24 ଆୱାର ନି କରନ୍, 23 ଆୱାର କରବେ। ତ 23 ଥିନ୍ ଯେତେବେଲେ ଆମେ 10 ମିଶେଇ ଦେମା, ତ ଇଟା କାଣା ହେଇଯିବା? 33 ହେଇଯିବା। ଇହାଦେ ଦେଖୁନ୍, ଇହାଦେ ଦୁବିଧା ଆମର ଷ୍ଟାର୍ଟ ହେଇଗଲା। ଆମେ ଜାନିଛୁଁ ଯେ A ରୁ Z ତକ୍ ଯେନ୍ ଇ ଲେଟର ମାନେ ଅଛନ୍, 26ଟା ଲେଟର ଅଛନ୍। ଇନେ ଆସିଗଲା 33 ଲେଟର। ସାର୍, ଇହାଦେ କେନ୍ତା କର୍ମା? 26 ଲେଟର ଅଛନ୍, 33ଟା ଲେଟର ହିସାବେ 33 ନମ୍ବର ଲେଟର କେନ୍ଟା ହେବା? ହେଟା ଏକା ଆମକେ ଶିଖବାର୍ ଅଛେ। ଦେଖୁନ୍, ଯେତେବେଲେ କିନି ଏନ୍ତା ନମ୍ବର ବାହାରି ଯିବା 26ରୁ ଅଧିକା, ସେଟା କାଁ କରବେ? ଇ ନମ୍ବରକେ, 33 ବାହାରୁ କି ଯେତେ ବାହାରୁ, ଇ ନମ୍ବରକେ 26ରେ ଡିଭାଇଡ କରବେ, ହରଣ କରିଦେବେ, ବୁଝଲେ କି ନି? ଇ ନମ୍ବରକେ 26ରେ ହରଣ କରିଦେବେ, ଆଉ ଯେନ୍ ରିମାଇଣ୍ଡର ବାହାରିବା, ରିମାଇଣ୍ଡର ବେଲେ କାଣା? ଭାଗଶେଷ। ତ 26ରେ ଡିଭାଇଡ କରମା, 26 ଏକ 26, ବେଲେ ଏଥିରୁ କେତେ ବଞ୍ଚବା? 7 ବଞ୍ଚବା। ରିମାଇଣ୍ଡର କେତେ ବଞ୍ଚବା? 7 ବଞ୍ଚବା। ବେଲେ ତାର ଅର୍ଥ 33 ନମ୍ବର ଲେଟର ଯାହା, 7 ତାହା। ତ W ରେ ଯେତେବେଲେ 10 ମିଶାମା, 33 ହେବା, 33 ଯାହା 7 ତାହା। ବୁଝିଗଲେ? ତ 7ଟା କେନ୍ ଲେଟର ଏ? 7ଟା ହଉଛେ G। 7ଟା କେନ୍ ଲେଟର ଏ? G। G7 country ପଢ଼ିଥିନା, ସୋର୍ କରୁନ୍। ୟା ଫିର୍ ଇଟା ଆଉ ଗୁଟେ ଅଛେ ଗୁଟେ ବାହାର କରବାର୍ ଲାଗି, ସେଟା କାଣା? ଦେଖୁନ୍, ଇନେ +10 କରାହେଇଛେ କି ନି? ଇନେ କାଁ କରିଦେବେ? -16 କରିଦେବେ। ଇହାଦେ ପଚରାବେ, ସାର୍, -16 କାହିଁ କଲେ? କିଛି ନି, ଇମାନଙ୍କର ସମଟା 26 ହେବାର କଥା। ଇ ଦୁଇଟାର ସମଟା କେତେ ହେବାର କଥା? 26। ଇମାନଙ୍କର ସମଟା କେତେ ହେବାର କଥା? 26 ହେବାର କଥା। ଯଦି ପ୍ଲସ୍ ଦେଇଛେ ବେଲେ ଇନେ ମାଇନସ୍ କରିଦେବେ, କିନ୍ତୁ ସମ୍, ପ୍ଲସ୍ ମାଇନସ୍‌କେ ଛାଡୁନ୍, କିନ୍ତୁ ସମଟା କେତେ ହେବାର କଥା? 26 ହେବାର କଥା। ଉପରେ ପ୍ଲସ୍ ଦେଇଛେ ବେଲେ ତଲେ ଖାଲି ମାଇନସ୍ କରବେ। ଆଉ ଯଦି ଉପରେ ମାଇନସ୍ ଦେଇଛେ ବେଲେ ତଲେ ପ୍ଲସ୍ କରବେ, ଆଉ ଦୁହିଟାର ସମ୍ ଖାଲି 26 ହେବାର କଥା। ତ ଇନେ ଆମେ ଦେଖନା ଯେ ପ୍ଲସ୍ 10 ଦେଇଛେ ବେଲେ କେତେ କରବାର ପଡ଼ବା ମତେ? 16 କରବାର ପଡ଼ବା, ତାପରେ ଯାଇକି 26 ହେବା ସମ୍। ଇନେ ପ୍ଲସ୍ ଦେଇଛେ ବେଲେ ଇନେ ମାଇନସ୍ କରିଦେମି। ତ ତାର ଅର୍ଥ ଇନେ ଆମକେ ଆସାନ ହେଇଯିବା ଯେ 23ରୁ 16 କାଟିଦେମା ବେଲେ କେତେ ବାହାରିବା? 23ରୁ ଯେତେବେଲେ 16 କାଟିଦେମା, କେତେ ବାହାରିବା? ସେମ୍ ହେ 7 ଏକା ବାହାରିବା। ଇନେ ଗୁଟେ ପ୍ରଣାଳୀ ତ ଇଟା ପ୍ରୋସେସ ଯେ ଯେନ୍ ବି ସଂଖ୍ୟା ବାହାରଲା, ଯେତେ ବି ନମ୍ବର ବାହାରଲା, ଯଦି 26ରୁ ଅଧିକା ହଉଛେ ବେଲେ 26ରେ ଭାଗ ଦିଅ ସେଟାକେ, ବେଲେ ହରଣ କର, ଯାହା ରିମାଇଣ୍ଡର ବାହାରିବା ସେଟା ଏକା ଆମର ଆନ୍ସର। ୟା ଫିର୍ ଯଦି ପ୍ଲସ୍ 10 ଦେଇଛେ ଆଉ ଅଧିକା ହଉଥିଲା ଏନ୍ତା ଠାନେ, ତ ପ୍ଲସ୍ 10 ଦେଇଛେ, ତ ଆମେ କାଁ କର୍ମା? ଇ ଦୁହିଟାର ସମ୍ କେତେ କର୍ମା ବେଲେ ସମଷ୍ଟି 26 ହେବାର କଥା। ତ 23ରୁ ଯେତେବେଲେ 16 କାଟିଦେମା, ଫେର୍ ସେ 7 ଏକା ବାହାରିବା। ବେଲେ ଯେନ୍ତା କଲେ ବି, ଯେନ୍ ପ୍ରଣାଳୀରେ କଲେ ବି ଆନ୍ସର ତ ସେମ୍ ଏକା ବାହାରିବା। ଇନେ ଦେଖମା, x ଆର୍ ଇଟା ପ୍ଲସ୍ 5 ଦେଇଛେ। X ବେଲେ କେତେ ଇଟା ନମ୍ବର? 24। 24 ଥିନ୍ ଯେତେବେଲେ 5 ମିଶାମା, 29 ହେଇଯିବା। 24ରେ ଯେତେବେଲେ 5 ମିଶାମା, କାଣା ହେଇଯିବା? 29 ହେଇଯିବା। ତ ଇଟା 29କେ ତ ଆମେ କରି ନି ପାରୁଁ, ତ 29କେ କାଣା କର୍ମା ଆମେ? 29କେ ଡିଭାଇଡ କରିଦେମା 26ରେ। ତ ରିମାଇଣ୍ଡର କାଣା ବଚବା କହୁନ୍ ତ? 3 ବଚବା କି ନି ରିମାଇଣ୍ଡର? 26 ଥିନ୍ 3 ମିଶାଲେ 29 ହେଇଯାଏସି, ତ ରିମାଇଣ୍ଡର କେତେ ବଚବା? 3। ତ ରିମାଇଣ୍ଡର ଯଦି 3 ବଚଲା, 3ଟା କାଣା ଏ? C ଏ। 3ଟା କାଣା ଏ? C ଏ। ତ ଇଟା ଗୁଟେ ବି ପ୍ରୋସେସ ଏ। ଆଉ ଗୁଟେ ପ୍ରୋସେସ କାଣା କହିଥିନି? ଇ ଦୁହି ସଂଖ୍ୟା ଯେନ୍ ଇନେ ଅଛନ୍, ଇମାନେ କାଣା ହେଇଯିବେ? ଇଟା ଇମାନଙ୍କର ସମଟା 26 ହେବାର କଥା। ଇଟା ଯଦି 5 ଏ ବେଲେ 21 ହେଲେ ଯାଇକି 26 ହେବା କି ନି ସମ୍? ଇନେ ପ୍ଲସ୍ ଦେଇଛେ, ତ ଇନେ ମାଇନସ୍ ନେବେ। ତ 24ରୁ ଯେତେବେଲେ 21 କାଟମା, ଫେର୍ ସେ C ଏକା ପଲେଇ ଆସବା, 3। ହେନ୍ତା y ଦେଖୁନ୍, y ଟା କାଣା ଏ? 25 ଏ। 25ରେ ମୁଇଁ ପ୍ଲସ୍ 3 ଆଡ୍ କରିଦେମି ବେଲେ କାଣା ହେଇଯିବା? 28 ହେଇଯିବା। 28 ହେଇଯିବା, 28, ଇଟା ତ 26ରୁ ଅଧିକ ହେଇଗଲା, ସେଥିର୍ଲାଗି ଆମେ କାଁ କର୍ମା? 28କେ 26ରେ ଭାଗ ଦେମା, ହରଣ କର୍ମା, ରିମାଇଣ୍ଡର ଯାହା ବଚବା ସେଟା ହେଇଯିବା ଆମର ଆନ୍ସର। 2 ବଚଲା ରିମାଇଣ୍ଡର, 2ଟା କାଣା ଏ? B ଏ। ୟା ଫିର୍ ଆଉ ଗୁଟେ ପ୍ରୋସେସ କାଣା? ଇମାନଙ୍କର ସମଟା କେତେ ହେବାର କଥା? ଇମାନଙ୍କର ସମଟା କେତେ ହେବାର କଥା? 26 ହେବାର କଥା। ତ ତାର ଅର୍ଥ ଇନେ 23ଟା ମାଇନସ୍ କରବା। ବୋଇଲେ ତାର ଅର୍ଥ ମାଇନସ୍ 23 ନେମା, ଇନେ ପ୍ଲସ୍ ଥିଲେ ଇନେ ମାଇନସ୍, ଇମାନଙ୍କର ସମଟା 26। 25ରୁ 23 ଗଲେ 2, 25ରୁ 23 ଗଲେ 2, ବେସ୍ ସେମ୍ ସେ ଫେର୍ ପଲେଇ ଆଇଲା। ଇନେ ଦେଖୁନ୍, ଇନେ ମାନେ ଇମ୍ପୋର୍ଟାନ୍ସ ଜିନିଷ ମାନେ ଇନେ ଅଛେ। ଦେଖୁନ୍, C ଟା କାଣା ଏ? 3 ଏ। C ଟା କାଣା ଏ? 3 ଏ ତାର ପ୍ଲେସ୍। ତ 3ରୁ ମାଇନସ୍ 10 କର୍ମା। 3ରୁ କାଁ କର୍ମା? ମାଇନସ୍ 10 କର୍ମା। ଇନେ ଦେଖୁନ୍, ମାଇନସ୍ 10 ବୋଇଲେ ତାର ଅର୍ଥ ଇନେ ମାଇନସ୍ 7 ହେଇଯିବା। 3ରୁ ଯେତେବେଲେ ମାଇନସ୍ 10 କର୍ମା, କାଣା ହେଇଯିବା? ମାଇନସ୍ 7 ହେଇଯିବା। ଇନେ ଫସିଗନା ଇହାଦେ। ଇନେ ମାଇନସ୍ 7 ହେଇଗଲେ ଇହାଦେ ଆମେ 26ରେ ଭାଗ ଦେଇ ପାର୍ମା? ବିଲକୁଲ ନି ଦେଇ ପାରନ। ସେଥିର୍ ଲାଗି ମାନେ ଆମେ କାଁ କରୁଥିନା, ଇଟା ଆର୍ ଗୁଟେ ପ୍ରୋସେସ ବାହାର କରୁଥିନା ଯେ ସମଟା 26 ହେବାର କଥା। ତ ଇନେ ମାଇନସ୍ 10 ଅଛେ ବେଲେ କାଣା, ଇନେ ପ୍ଲସ୍ 16 ନେମା। ଦେଖୁନ୍, ମୁଇଁ କହିଥିନି, ଉପରେ ପ୍ଲସ୍ ଅଛେ ବେଲେ ତଲେ ମାଇନସ୍ ନେବେ, ଆର୍ ଉପରେ ଯଦି ମାଇନସ୍ ଅଛେ ବେଲେ ତଲେ ପ୍ଲସ୍ ନେବେ, ଆର୍ ଇମାନଙ୍କର ଦୁହିଟାର ସମଟା 26 ହେବାର କଥା। ତ ଦେଖୁନ୍, 3 ଥିନ୍ ଯଦି 16 ମିଶେଇ ଦେମା, କେତେ ହେଇଯିବା? 3 ଥିନ୍ 16 ମିଶେଇ ଦେମା ହେଲେ 19 ହେଇଯିବା। ଆଉ 19ଟା କାଣା? S। 19ଟା କାଣା? S। ତାର ଅର୍ଥ C ରେ ଯେତେବେଲେ ମାଇନସ୍ 10 କର୍ମା ବେଲେ କାଣା ପାଏମା ଆମେ? S ପାଏମା। ହେନ୍ତା ଇ ଦେଖୁନ୍, ଇନେ ଇମ୍ପୋର୍ଟାଣ୍ଟ ଜିନିଷ, ଇନେ ବୁଝବାର୍ ଲାଗି ଚେଷ୍ଟା କରବେ। ଦେଖୁନ୍, ଇଟା କାଣା? 5 ଏ। ଆପଣମାନେ ଦେଖୁନ୍, ଇଟା କାଣା ଏ? 5 ଏ। ତ 5ରୁ 5 ଗଲେ କାଣା ହେଇଯିବା ଆଜ୍ଞା? 0। ଇହାଦେ ତ ଫସିଗନା, 0 ଆସିଗଲା। ଆଜ୍ଞା, 0 ତ ନାଇଁ ନ। ସିରିଜ ଯେତେବେଲେ ଷ୍ଟାର୍ଟ ହଉଛେ A ରୁ Z ତକ୍, ଯେନ୍ ଆଲଫାବେଟ୍ସ ଅଛନ୍ ସବେ, ବା ଲେଟର ମାନେ ଯେନ୍ ଅଛନ୍, ତ ଇନେ ତ 0 ହେଇଗଲା, 0 ତ ଲେଟର ଏକା ନାଇନ। 0 ଆଉ 26, ଇ ଦୁହିଟାକେ କନସିଡର କରାଯାଏସି Z। ଏଟା ଜାଣିଥୁନ୍ ଆପଣମାନେ, ଧ୍ୟାନ ରଖବେ, 0 ଆଉ 26କେ Z consider କରାଯାଏସି। Z ତ ଜାଣିଛନ୍ 26 ଏ, ତ 0କେ ବି Z ଏକା ନେବେ। କେନ୍ତା ହେଲା ଦେଖୁନ୍, ଇଟା ତ ଇ ପ୍ରୋସେସ ତ କରି ନି ପାରୁଁ ଯେ 26ରେ ଏଟାକେ ଡିଭାଇଡ କର୍ମା ବୋଲେ, ନି କରି ପାରୁଁ। ଇନେ ମାଇନସ୍ ଅଛେ ତ ଇନେ ପ୍ଲସ୍ କର୍ମା, କେତେ ପ୍ଲସ୍ କର୍ମା? 21, ଯେହେତୁ ଇମାନଙ୍କର ସମଟା କେତେ ହେବାର କଥା? 26 ହେବାର କଥା ସମଟା। ତ 5 ଥିନ୍ ଯେତେବେଲେ 21 ମିଶେଇ ଦେମା କେତେ ହେଇଯିବା? 26। ଆର୍ 26 ନମ୍ବର ଲେଟର କିଏ? Z। ଆଶା କରୁଛେଁ ଯେ ଆପଣମାନେ ଇଥି ଇ କନସେପ୍ଟଟା ବହୁତ ବଢ଼ିଆ ହିସାବେ କ୍ଲିୟର ହେଇଥିବେ। ଯେନେ ବି ଟିକେ ଡାଉଟ୍ ରହିଗଲା ବେଲେ ଆପଣମାନେ କମେଣ୍ଟ ସେକ୍ସନରେ ଡାଉଟଟା ପିନ୍ କରିଦେବେ। ଆମେ ଯାହା ପ୍ରିଭିୟସ୍ କ୍ଲାସରେ ପଢ଼ିଥିନା, ତାର ଟିକେ ରିଭିଜନ କରନା, ଆଉ ତାନୁ ଟିକେ ଗର ଅତକା ପଢ଼ିଥିନା। ଆଜି ଫାଇନାଲି ଷ୍ଟାର୍ଟ ହେଲା ଆମର କାଣା? ଲେଟର କୋଡିଂ। ବୁଝିପାରିଲେ କି ନାଇଁ? ଆଜି ଫାଇନାଲି ଷ୍ଟାର୍ଟ ହେଲା ଆମର ଲେଟର କୋଡିଂ। ଲେଟର କୋଡିଂରେ ଫେର୍ ଛଅ ସାତ ପ୍ରକାର ଟାଇପ୍ ଅଛେ। ସେଟା କାଣା, କ୍ୟା କ୍ୟା ପ୍ୟାଟର୍ନ ଅଛେ, ସେଟା ହଉଛେ ଯେନ୍ତା କି ପହଲା ହଉଛେ ଫରୱାର୍ଡ ପ୍ୟାଟର୍ନ। ଫରୱାର୍ଡ ପ୍ୟାଟର୍ନ ବେଲେ ଆଗକେ ଯାଉଥିବା, ସିଧା ସିଧା ସିଧା। ରିଭର୍ସ ପ୍ୟାଟର୍ନ, ରିଭର୍ସ ପ୍ୟାଟର୍ନ ବେଲେ ପହଲାଟା ଲାଷ୍ଟ ସାଙ୍ଗେ କୋଡ୍ ହେଇଥିବା, ଲାଷ୍ଟଟା ଫାର୍ଷ୍ଟ ସାଙ୍ଗେ କୋଡ୍ ହେଇଥିବା, ବୁଝିପାରିଲେ? ହେନ୍ତା ଇଟା ହଉଛେ ରିଭର୍ସ ପ୍ୟାଟର୍ନ। ତାପରେ ଅଛେ ଯେନ୍ଟା କି ବହୁତ ପପୁଲାର ହେ, ଯେନ୍ଟା କି କ୍ରସ୍ ପ୍ୟାଟର୍ନ ବୋଲସନ୍, କ୍ରସ୍ ପ୍ୟାଟର୍ନ। ତ ଇଟା ଏନ୍ତା ପାଞ୍ଚଟା ଯଦି ଲେଟର ଅଛେ, ପହଲା ଦୁଇଟା ହେଇପାରେ, ଆରୁ ଗୁଟେ ମଝାତିନ୍ ସିଧା ସିଧା ହେଇପାରେ। ଛଅଟା ଲେଟର ଅଛେ ବେଲେ ଇ ଦୁଇ ଦୁଇଟା ପେୟାର ହିସାବେ ହେଇପାରେ। ଏନ୍ତା ଛଅଟା ଅଛେ ବେଲେ ଇ ପହଲାଟା ଇତାର ସାଙ୍ଗେ, ଇତାର ସାଙ୍ଗେ ଇଟା, ଇତାର ସାଙ୍ଗେ ଇଟା, ଏନ୍ତା ବି ହେଇପାରେ। ବୁଝିପାରିଲେ? ତ ଇ ପ୍ୟାଟର୍ନ ମାନକେ ନେଇକରି ଆମେ ଆଜି ପ୍ରାକ୍ଟିସ କର୍ମା, ଆଉ ଆମେ ଇଟା ଷ୍ଟାର୍ଟ ହେଇଗଲା ଲେଟର କୋଡିଂ। ବୁଝିପାରିଲେ କି ନି? ପହଲା ତିନିଟା ପ୍ୟାଟର୍ନକେ ଆମେ ଚେଷ୍ଟା କର୍ମା ଯେ ଭଲସେ ପଢ଼ବାର୍ ଲାଗି। ତ ଇନେ ଦେଖୁନ୍, ଗୁଟେ ମୁଇଁ କ୍ୱେଶ୍ଚନଟେ ଲେଖିଛେଁ, ରୋଡକେ କୋଡ୍ କରାହେଇଛେ URDG ସାଙ୍ଗେ। ରୋଡକେ କୋଡ୍ କରାହେଇଛେ URDG ସାଙ୍ଗେ। ତ ଆମକେ ସ୍ୱାନକେ କୋଡ୍ କରବାର ଅଛେ, ବୁଝିପାରିଲେ କି ନି? ତ ଦେଖୁନ୍, ପହଲା ଯେତେବେଲେ ବି କୋଡିଂ ଡିକୋଡିଂର ଚାପ୍ଟର କରବେ, ତ ପହଲା ଆପଣ ମାନକେ ଯାହା ବି ଲେଟର ମାନଙ୍କର ଅଛେ, ତାକର ପ୍ଲେସ୍ ଜାନବାର ପଡ଼ବା, ପ୍ଲେସ୍ ଭ୍ୟାଲୁ କେତେ କେତେ ଜାନବାର ପଡ଼ବା। ଜଲଦି ଜଲଦି ଲେଖିକରି ସେଟାକେ ଆମେ କୋଡ୍ କରବାର ଲାଗି ଚେଷ୍ଟା କରି ପାରମା। ଆଉ ଯଦି ନି କଲେ, ହେନ୍ତା ଲେଖି ନି ପାରଲେ ବୋଇଲେ ସାୟଦ ଟିକେ ମୁସ୍କିଲ ହେଇପାରେ। ସେଥିର୍ଲାଗି ସେଟାକେ ଭଲସେ ପହଲା କ୍ଲାସକେ ଭଲସେ ପଢ଼ବେ। ତ ଦେଖୁନ୍, R ଟା କେତେ? 18 ହେ। O ଟା କେତେ ହେ? 15 ହେ। A ଟା କେତେ? 1 ହେ। ଆଉ D ଟା କେତେ ହେ? 4 ହେ। ହେନ୍ତା ଜଲଦି ଜଲଦି ଲେଖବାର୍ ଲାଗି ଚେଷ୍ଟା କରବେ। U ଟା କେତେ ହେ? 21 ହେ। R ଟା 18 ହେ, ଇଟା 4 ହେ, ଇଟା 7 ହେ। ହେନ୍ତା ଜଲଦି ଜଲଦି ଲେଖିଦେବେ ବେଲେ ଟାଇମ୍ ବଚବା ଆପଣମାନଙ୍କର। ଆର୍ ଟାଇମ୍ ବଚଲା ବେଲେ ସେଟା ଅଲଗା କ୍ୱେଶ୍ଚିନ୍ କରବାର୍ ଲାଗି ସେଟାକେ ୟୁଜ୍ କରିପାରବେ। ତ ଦେଖୁନ୍, ଇନେ ଆମେ ଦେଖମା ଯେ ଇନେ କୋଡ୍ କେନ୍ତା କରି ହେଇଛେ। ପହଲା ସବୁବେଲେ ଚେକ୍ କରବେ ଯେ ଲେଟର କୋଡିଂରେ ପହଲା ଫରୱାର୍ଡ ପ୍ୟାଟର୍ନକେ ଚେକ୍ କରବେ। ଇଟା ଯଦି ନି ଥିବା, ତାପରେ ରିଭର୍ସ ପ୍ୟାଟର୍ନକେ ଚେକ୍ କରବେ। ଇଟା ବି ଯଦି ନି ଥିବା ବେଲେ ତାପରେ କ୍ରସ୍ ପ୍ୟାଟର୍ନକେ ଚେକ୍ କରବେ। ତ ଆମର ପହଲା କାମ ହଉଛେ ଫରୱାର୍ଡ ପ୍ୟାଟର୍ନକେ ଚେକ୍ କରମା। ଫରୱାର୍ଡ ବେଲେ ସିଧା ସିଧା ଯାଇଥିବା। ତ ଦେଖମା, ଇନେ କାଣା ସିରିଜ ବନୁଛେ ବା ସିକ୍ୱେନ୍ସ ବନୁଛେ। 18ରୁ ଯେତେବେଲେ 21କେ ଯାଉଛୁଁ ବେଲେ କେତେ ଇନେ? 3 ଏଡ୍ ହଉଛେ, 18 3 21, ଠିକ୍ ଅଛେ। ତାପରେ ଦେଖୁନ୍, 15ରୁ ଯେତେବେଲେ 18କେ ଯାଉଛୁଁ, ଇନେ କାଣା? 15 3 18, 3 3 ବେଲେ ଲାଗୁଛେ, ବେଲେ ଆଗକେ ହେଇପାରେ। 1 ଥିନ୍ ଯଦି ଆମେ 3 ମିଶେଇ ଦେମା ବେଲେ 4 ହେଇଯାଉଛେ, ଆଉ 4 ଥିନ୍ ଆମେ 3 ମିଶେଇ ଦେମା ବେଲେ 7 ହେଇଯାଉଛେ। ବେଲେ ଆମେ ଜାନି ପାରନା ଯେ ଇନେ ପ୍ୟାଟର୍ନଟା କାଣା ଅଛେ, +3 +3 ହେଇକରି ଫରୱାର୍ଡ ପ୍ୟାଟର୍ନରେ ଅଛେ, ବେଲେ ସିଧା ସିଧା ଅଛେ। ବୁଝିପାରିଲେ? ଫରୱାର୍ଡ ପ୍ୟାଟର୍ନରେ ଅଛେ। ତ ଫରୱାର୍ଡ ପ୍ୟାଟର୍ନ ଇନେ ଲାଗୁଛେ, ତ ଇନେ ବି ଲାଗିଯିବା। ତ ଇନେ ଦେଖୁନ୍, ସିଧା ସିଧା ଲେଖିଦଉନ୍, S ର କେତେ? 19, W ର କେତେ? 23, 1, 14, ଡାଇରେକ୍ଟ ଡାଇରେକ୍ଟ ଲେଖିଦେବେ। ଇଥିରେ ଆମେ +3 ଲେଖାନ୍ ଏଡ୍ କରତେ ଯିମା, +3, +3, +3, ଆଉ ଇନେ ବି +3। ତ ଦେଖୁନ୍, 19ରେ ଯେତେବେଲେ 3 ମିଶେଇ ଦେମା, ତ କେତେ ହେଇଯିବା? 22 ହେଇଯିବା। 19ରେ 3 ମିଶେଇ ଦେଲେ 22 ହେଇଯିବା। 22ଟା କାଣା ହେ? V ହେ, V ହେ। ତ ଅପସନକେ ଇନେ ଚେକ୍ କରବେ ଯେ V କେନ୍ କେନ୍ ଥିନ୍ ଅଛେ। ପହଲା V, V, V। ଇନେ V ଅଛେ, ଇଟା U ଅଛେ, ତ ପହଲା ଅପସନ ଏଲିମିନେଟ୍ ହେଇଗଲା। ମୁଇଁ କହିଥିନି ଆପଣମାନକେ ଅପସନ ବି ଏଲିମିନେଟ୍ କରବା ବି ଶିଖମା। ତାପରେ ଦେଖମା 2 ନମ୍ବରଟା, W ଅଛେ, 23 ଥିନ୍ 3 ମିଶେଇ ଦେଲେ କାଣା ଆଏସି? 23 ଥିନ୍ 3 ମିଶେଇ ଦେଲେ 26, ଆଉ 26 ଲେଟର କେନ୍ଟା? Z। ତ V ପରେ ତାପରେ Z ଆସବା। ଇନେ Z ଅଛେ? ନାହିଁ, କାଟ। ଇନେ Z ଅଛେ? ଅଛେ। ଇନେ Z ଅଛେ? ଅଛେ। ବେଲେ ଇ ଦୁହି ଅପସନ ଭିତରୁ ଯେନ୍ଟା ହେଲେ ଆନ୍ସର। ତାପରେ ଦେଖମା ଇନକେ A। A ଥିନ୍ ଆମେ ମିଶେଇ ଦେମା, A ଥିନ୍ ଯଦି ଆମେ 3 ମିଶେଇ ଦେମା ବେଲେ, 1 ଥିନ୍ 3 ମିଶେଇ ଦେମା ବେଲେ କାଣା ହେଇଯିବା? 4। ବେଲେ ତାର ଅର୍ଥ କାଣା ଆସବାର କଥା? D, D ଆସବାର କଥା। ଇଟା D କେଁ? ନି ସେ। ଇଟା D? ହଁ, ବିଲକୁଲ ହେ। ତ ଅପସନ D ଏକା ଆମର ଆନ୍ସର ହେଇଯିବା। ଆଗକେ ଆଉ ଚେକ୍ ନି କରବେ ନ, ହେଥିରେ ଟାଇମ୍ ବରବାଦ ହେବା। ଇ N ଥିନ୍ 3 ମିଶେଇ କରି ଇନେ ଯଦି N ଥିନ୍ ମୁଇଁ 3 ମିଶେଇ ଦେମି ବେଲେ କେତେ ହେଇଯିବା? ଇନେ ହେଇଯିବା 14 3 17 ହେଇଯିବା। ଆଉ 17 ଇନେ ମୁଇଁ ଲେଖୁଥିମି କେଁ ଇଟା Q ବୋଲିକରି? ହେଁ, ଇନେ Q ବୋଲିକରି ଲେଖୁଥିମି କେଁ? ମତେ କାଁ ଦରକାର ଅଛେ? ମୁଇଁ ତ ଦେଖିନି ନେ V, Z, D ଆସବାର କଥା, ଇନେ ତ D ନେନ, ଦୁଇଟା ଅପସନ ତ କଟି ଗଲେନ, ତ ମତେ କାଁ ଚେକ୍ କରବାର ଅଛି? ହଁ, ପ୍ରାକ୍ଟିସ କରୁଛନ୍ ବେଲେ ସେଟା ଗୁଟେ ଅଲଗା କଥା, କିନ୍ତୁ ଇନେ ଆଗକେ ଆଉ ଚେକ୍ କରବାର ଜରୁରତ ନାଇନ। ସେଥିରେ 5 ସେକେଣ୍ଡ, 6 ସେକେଣ୍ଡ ବଚିଗଲା ହେଲେ ଆଗକେ ଅଲଗା ନମ୍ବରକେ ଆମେ ସେ ଟାଇମଟା ବ୍ୟବହାର କରିପାରମା। ତ ଡାଇରେକ୍ଟ ଆମେ ଅପସନ ଇନେ D ଟା କରିପାରମା, ବୁଝିପାରିଲେ? ତ ପହଲା ଚେକ୍ କରବେ ଫରୱାର୍ଡ ପ୍ୟାଟର୍ନ, ରିଭର୍ସ ପ୍ୟାଟର୍ନ, ତାପରେ ଦେନ୍ କ୍ରସ୍ ପ୍ୟାଟର୍ନ। ତ ଏଇଟା ଥିଲା ଗୁଟେ କ୍ୱେଶ୍ଚିନ୍ଟେ, ଆଗକେ ଆମେ ଆଉ ଧୀରେ ଧୀରେ କର୍ମା। ଦେଖୁନ୍, ଆମେ ଆଉ ଗୁଟେ କ୍ୱେଶ୍ଚନ୍ ଦେଖମା, ଯେନ୍ଟା କି ଡିସପ୍ଲେ କେ କୋଡ୍ କରାହେଇଛେ BLQSJDW ହିସାବେ। ତ ଇନେ ଯାଣା କୋଡିଂ ହେଇଥିବା, ସେ ହିସାବେ ଇ ପ୍ରୋଜେକ୍ଟ ଠାନେ ଆମେ କୋଡ୍ କର୍ମା ଆଉ ଆନ୍ସରଟେ ଆମେ ଫାଇଣ୍ଡ ଆଉଟ୍ କର୍ମା। ତ ଠିକ୍ ଅଛେ, ଚାଲୁନ୍। ଦେଖୁନ୍, ପହଲା ଆପଣ କାଁ କରବେ, ଇନେ ଯାହା ଲେଖା ହେଇଛେ ଲେଟର ମାନକର୍ ପ୍ଲେସ୍ ଭ୍ୟାଲୁ ଜଲଦି ଜଲଦି ଲେଖବାର୍ ଲାଗି ଚେଷ୍ଟା କରବେ। ଯେନ୍ତା କି ଦେଖୁନ୍, ଇନେ କାଣା ହେଇଯିବା? D ର 4, I ର 9, S ର 19, P ର 16, L ର 12, 1, 25। ଜଲଦି ଜଲଦି ଲେଖିଦେବେ। ହେନ୍ତା ଇଟା 2, 12, 17, 19, 10, 4, 23। ପ୍ରାକ୍ଟିସ୍ ହେଇଗଲେ ଆପଣମାନଙ୍କରଟା ବି ଜଲଦି ଜଲଦି ହେଇଯିବା। ଠିକ୍ ଅଛେ। ତ ଏନେ ଚେକ୍ କରବେ ଯେ କେନ୍ ପ୍ୟାଟର୍ନ ଅଛେ। ପହଲା କାଣା ଚେକ୍ କରବେ? ଫରୱାର୍ଡ ପ୍ୟାଟର୍ନ, ରିଭର୍ସ ପ୍ୟାଟର୍ନ, ତାପରେ ଏ କ୍ରସ୍ ପ୍ୟାଟର୍ନ କେ ଯିବେ। ଯଦି ଫରୱାର୍ଡ ପ୍ୟାଟର୍ନ ମିଲିଗଲା ତ ଇନେ ଅଟକି ଦେବେ, ବାକି ଅଲଗା ପ୍ୟାଟର୍ନ କେ ଚେକ୍ ନି କରବେ। ତ ପହଲା ଆମେ ଚେକ୍ କର୍ମା, ଚାଲୁନ୍, ଫରୱାର୍ଡ ପ୍ୟାଟର୍ନ। ତ ଏନେ ଦେଖୁନ୍ କାଣା ହଉଛି ଯେ ଇ ନମ୍ବର ରୁ ଏକା ଆମେ ଜାନି ପାର୍ମା ଜଲଦି ଜଲଦି, ନାଇଁ ତ D ରୁ B କେ ଯାଉଛନ୍ ବେଲେ ଟିକେ ଗୁନ୍ଦଲିଲା ବେଲେ ଲାଗ୍ବା। ନମ୍ବର ରୁ ନମ୍ବର କେ ଯାଉଛନ୍ ବେଲେ ଟିକେ ଆସାନ ହେଇଯାଏସି, ଯେହେତୁ ଆମେ ନମ୍ବରଟା ଛୁଆ ଦିନୁ ଟିକେ ପ୍ରାକ୍ଟିସ୍ କରୁଛୁଁ, ପ୍ଲସ୍, ମାଇନସ୍, ଗୁଣନ, ହରଣ ଏନ୍ତା କରିବାର ଅଭ୍ୟାସ ହେଇଯାଇଛେ, ସେଥିର୍ ଲାଗି ବୋଲିକରି ଆମକେ ଟିକେ ଆସାନ ଲାଗ୍ସି। ଦେଖୁନ୍, 4 ରୁ 2 କେ ଯାଉଛୁଁ ବେଲେ କାଣା ହଉଛେ? ଏନେ -2 ହଉଛେ। 4 ରୁ 2 କେ ଯାଉଛୁଁ ବେଲେ କାଣା ହଉଛେ? -2 ହଉଛେ, ଠିକ୍ ଅଛେ। 9 ରୁ ଆମେ 12 କେ ଯାଉଛୁଁ ବେଲେ କାଣା ହଉଛେ? +3 ହଉଛେ। ନି ଜାନବାର୍ ତାହେଲେ ଆମେ ପ୍ୟାଟର୍ନଟା କାଣା ଯେ, ଆମେ ଚେକ୍ କରୁଛୁଁ ଫରୱାର୍ଡ ପ୍ୟାଟର୍ନ। -2 ହେଲା, ତାପରେ +3 ହେଲା। ତାପରେ ଆଗକେ ଦେଖମା, 19 ରୁ 17 କେ ଯାଉଛୁଁ, କାଣା ହେଲା ଇଟା? -2 ହେଇଗଲା। 19 ରୁ 17 ହେଇଗଲା -2। ବେଲେ ଏନ୍ତା ପ୍ୟାଟର୍ନ ନି ସେ ତ, -2, +3, -2, +3, ଏନ୍ତା ହେବା କେଁ? ଆଗକେ ଚେକ୍ କରି ଦେଖଲେ ଜଣା ପଡ଼ିଯିବା। 16 ରୁ 19 କେ ଯାଉଛୁଁ ବେଲେ କାଣା? +3 ହଉଛେ। ବେସ୍, ପ୍ୟାଟର୍ନ ମିଲିଗଲା। -2, +3, -2, +3, ଏନ୍ତା ନି ସେ ଖାଲି ମାଇନସ୍ ମାଇନସ୍ ହେବା କି ପ୍ଲସ୍ ପ୍ଲସ୍ ହେବା। ମାଇନସ୍ ପ୍ଲସ୍ ମାଇନସ୍ ପ୍ଲସ୍, ଇଟା କମ୍ବାଇନ୍ ହେଇକରି ବି ସିକ୍ୱେନ୍ସଟେ, ସିରିଜ୍ ବନି ପାରବା। ତ ଇନେ ଦେଖୁନ୍, ଇନେ 12 ରୁ 10 କେ ଯାଉଛୁଁ, କାଣା ହଉଛେ? -2। 1 ରୁ 4 କେ ଯାଉଛୁଁ, +3। 25 ରୁ 23 କେ ଯାଉଛୁଁ, -2। ତ ଆମର ପ୍ୟାଟର୍ନ ମିଲିଗଲା ଇଟା। ଇ ପ୍ୟାଟର୍ନ କେ ହେତକେନ୍ ଇନେ ଆପ୍ଲାଏ କରବେ। ତ ଇନେ ପହଲା ଇତାର ପ୍ଲେସ୍ ଭ୍ୟାଲୁ ଲେଖୁନ୍। P ର କାଣା ହେଇଯିବା? 16, R ର 18, O ର 15, J ର 10, 5, 3, 20। ବୁଝିପାରିଲେ? ତାପରେ ଇତାର କାଁ କର୍ମା? ଇ ପ୍ୟାଟର୍ନ କେ ଇନେ ଫଲୋ କର୍ମା। ଦେଖୁନ୍, -2 କର୍ମା ପହଲା। କାଣା କର୍ମା? -2 କର୍ମା। ତ -2 ଯେତେବେଲେ କର୍ମା, 16 ରୁ 2 ଗଲେ କେତେ ହେଇଯିବା? 14। 14 ର କାଣା? N। 14 ର କାଣା? N। ଇନେ ଚେକ୍ କରୁନ୍, N ଟା ଇଥିନ୍ ଅଛେ, ସବୁଥିନ୍ ଅଛେ N, କେହେନି ଅପସନ୍ କାଟି ନି ପାରନା। ଠିକ୍ ଅଛେ, ଆଗକେ ଦେଖୁନ୍। ଦେଖୁନ୍, 18 ଥିନ୍ କାଁ କର୍ମା? ଇନେ +3 କର୍ମା, ଯେହେତୁ ଇନେ ପ୍ୟାଟର୍ନ -2 ପରେ +3 ଅଛେ, ତ +3। 18 ଥିନ୍ 3 ମିଶେଇ ଦେଲେ କାଣା ହେଇଯିବା? 21, 21। ତ ଇନେ କାଣା ହେଇଯିବା? U ହେଇଯିବା। ଦେଖୁନ୍, ଇନେ U ଅଛେ? ଅଛେ। ଇନେ T ଅଛେ? U ଅଛେ କେଁ ଇନେ? ନାଇନ, T ଅଛେ। ଇନେ T ଅଛେ, U ଅଛେ କେଁ ଇନେ? ଇଟା ବି ନାଇନ, କଟିଗଲା। ଇନେ ଦେଖୁନ୍, U ଅଛେ। ଆଉ ଗୁଟେ ଯଦି ଅନୁମାନ କରବେ, ଇନେ ଦେଖୁନ୍, NUMMCFS, NUMMCFR। ତ ଏତ୍କି ଦୂର ତକ୍ ତ ସେମ୍ ଅଛେ ଇଟା, ଏତ୍କି ଦୂର ତକ୍ ପୁରା ଇଟା ସବୁ ସେମ୍ ଅଛେ ଅପସନ୍ ରେ। ତ ଡାଇରେକ୍ଟ ଆମେ ଲାଷ୍ଟଟାକେ ଚେକ୍ କରିଦେମା ବେଲେ ଜାନି ପାଏମା, ପାରେ କେ ବାହାରି ଯିବା ଆନ୍ସର। S ବାହାରଲା କି R ବାହାରଲା, ଯେନ୍ଟା ବାହାରଲା ଆମର ଆନ୍ସର। ତ କାଣା ହଉଛେ ଇଟା? -2 +3, -2 +3, -2 +3। ତ ଇନେ କାଣା ହେବା? -2 ହେବା, ଯେନ୍ତା କି ଇନେ ଲାଷ୍ଟରେ -2 ହେଇଛେ କି ନି? ତ -2 ହେଇଯିବା ବେଲେ କାଣା ହେଇଯିବା? ଇନେ 18 ବାହାରି ଯିବା। 18ଟା କାଣା? R। ତ ଇଟା R ଅଛେ, ଆଉ ଇନେ S ଅଛେ। S ଟା କେତେ? 19 ହେ, ଆଉ R ଟା କେତେ? 18 ହେ। ତ ତାର ଆନ୍ସର B ହେଇଯିବା ଆମର ଆନ୍ସର। ବୁଝିପାରିଲେ? ତ ତାର ଅର୍ଥ ଇନେ B ହେଇଯିବା ଆମର ଆନ୍ସର। ତ ଇନେ ଇ ଯେନ୍ ଅପସନ୍ ଏଲିମିନେସନ୍ ଟ୍ରିକ୍ ଅଛେ, ଇଟା ବହୁତ ଜାଗାରେ କାମ ଦେସି। କେନେ 10 ସେକେଣ୍ଡ, 15 ସେକେଣ୍ଡ ବଞ୍ଚିଯିବା, ଯେନ୍ଟା କି ଆପଣମାନେ ଅଲଗା ନମ୍ବରରେ, ଯେନ୍ ଅଲଗା କ୍ୱେଶ୍ଚନରେ ସେଟାକେ ୟୁଜ୍ କରିପାରବେ। ନେକ୍ସଟ କ୍ୱେଶ୍ଚନ ଦେଖୁନ୍, ଶ୍ୟାମ କେ କୋଡ୍ କରାହେଇଛେ JXVEP। ତ ଇତାର ହିସାବେ, ଇ ଯେନ୍ କୋଡିଂ ହେଇଛେ, ଇତାର ହିସାବେ ଆମେ ପିଙ୍କୁ କେ କୋଡ୍ କରବାର ଅଛେ, ବୁଝିପାରିଲେ? ତ ପହଲା ଚେକ୍ କରବେ ଜାନିଛନ୍ ଆପଣମାନେ, ଇ ହିସାବେ ଆମେ ଚେକ୍ କରମା। ତ ଇତାର କାଣା, ପହଲା ପ୍ଲେସ୍ ଭ୍ୟାଲୁ ଲେଖିଦଉନ୍। S ର କାଣା? 19, H ର 8, Y ର 25, 13, J ର 10, ଇଟା ତଲେ ଲେଖୁନ୍ ଟିକେ, 10, 24, 22, 5, 16। ହେଲା? ତ ଇନେ ଚେକ୍ କର୍ମା ପହଲା ଫରୱାର୍ଡ ପ୍ୟାଟର୍ନ। ଫରୱାର୍ଡ ପ୍ୟାଟର୍ନ ବୋଇଲେ ସିଧା ସିଧା। ଦେଖୁନ୍, ଯଦି ମୁଇଁ 19ରୁ 10କେ ଯିମି ବେଲେ ମାଇନସ୍ 9 ହଉଛେ। 8ରୁ 24କେ ଯିମି ବେଲେ ପ୍ଲସ୍ ଇନେ 16 ହଉଛେ। ଇନେ ତ ମତେ କିଛି ନି ଲାଗବାର୍ ଯେ ପ୍ୟାଟର୍ନଟା ବନୁଛେ ବୋଲି। ତ ତାର ଅର୍ଥ ଇନେ ଫରୱାର୍ଡ ପ୍ୟାଟର୍ନ ତ ନି ଥିବା। ହେନ୍ତା ଆଗକେ ଦେଖୁନ୍ ତ, 25ରୁ 22କେ ଯିମି, 25ରୁ 22କେ ଯିମି ବେଲେ ମାଇନସ୍ 3 କରବା ପଡ଼େ। ମାଇନସ୍ 9, ପ୍ଲସ୍ 16, ମାଇନସ୍ 3, ଏନ୍ତା କିଛି ଗୁଟେ ଇଟା ପ୍ୟାଟର୍ନ ବନବା। ଇଟା ଗୁଟେ ତ ସିକ୍ୱେନ୍ସ କିଛି ବନବାର୍ ନି, କିଛି ଅର୍ଡରରେ ଯିବାର୍ ନି। ତ ସେଥିର୍ ଲାଗି ଇନେ କାଣା ହେବା? ଫରୱାର୍ଡ ପ୍ୟାଟର୍ନ ନାଇଁ ନ, ବୋଇଲେ ସିଧା ଯେନ୍ ଥିସି ପ୍ୟାଟର୍ନଟା, ଫରୱାର୍ଡ ପ୍ୟାଟର୍ନ ପହଲାଟା ଆମେ ପଢିଥିନା, ଇ ପ୍ୟାଟର୍ନ ନାଇଁ ନ। ତ ଆଜ୍ଞା, ଇହାଦେ କାଁ କର୍ମା? ଦୁଇ ନମ୍ବର ପ୍ୟାଟର୍ନକେ ଡରମା, ରିଭର୍ସ ପ୍ୟାଟର୍ନ। ରିଭର୍ସ ପ୍ୟାଟର୍ନ କାଣା? ଯେନ୍ଟା ଫାର୍ଷ୍ଟ ଲେଟର ଲାଷ୍ଟ ଲେଟର ସାଙ୍ଗେ ପଢ଼େସି, ଆର୍ ଇତାର ଲାଷ୍ଟ ଲେଟର ଇତାର ଫାର୍ଷ୍ଟ ଲେଟର ସାଙ୍ଗେ ପଢ଼େସି। ବୁଝିପାରିଲେ? ତ ଦେଖୁନ୍, 19ଟା 16 ସାଙ୍ଗେ କୋଡ କରି ଦେଖୁନ୍ ତ କାଣା ହଉଛି କେଁ? 19ଟା 16 ସାଙ୍ଗେ ଯଦି ଆମେ ଏନ୍ତା କର୍ମା, ତ କେତେ ହଉଛେ? ମାଇନସ୍ 3 ହଉଛେ। 19ରୁ 3 ଗଲେ 16, ଠିକ୍ ଅଛି। ତାପରେ ନେକ୍ସଟ, ଇଟାକେ ଦେଖୁନ୍ ତ, ଇତାର ଲାଷ୍ଟଟା ଇତାର ଫାର୍ଷ୍ଟ ସାଙ୍ଗେ କୋଡ କର୍ମା, 13 ଆଉ ଇଟା 10, ଇନେ ବି ମାଇନସ୍ 3 ହଉଛେ। ହଁ, ବିଲକୁଲ ହଉଛେ, 13ରୁ 3 ଗଲେ 10, ଠିକ୍ ଅଛେ। ତାପରେ ଇଟା ଯେନ୍ ସେକେଣ୍ଡଟା ଅଛେ, ଇତାର ସେକେଣ୍ଡ ଲାଷ୍ଟ ସାଙ୍ଗେ କୋଡ ହେବା। ତ 8ରୁ 5କେ ଯିମା, 8ରୁ 5କେ ଗଲେ ଇନେ ବି ମାଇନସ୍ 3 ହଉଛେ, 8ରୁ 3 ଗଲେ 5। ତ ଇଟା ତାର ଅର୍ଥ ଇନୁ ଜଣା ପଡ଼ିଗଲା, ଇଟା ମାଇନସ୍ 3 ଲେଖାନ୍ ପ୍ୟାଟର୍ନଟେ ବାହାରି ଯିବା। ଆଉ କେନ୍ ପ୍ୟାଟର୍ନ ଅଛେ? ରିଭର୍ସ ପ୍ୟାଟର୍ନ। ତ 1ରୁ ଆମେ 24କେ ଯିବାର ଅଛି ବେଲେ କାଣା? ମାଇନସ୍ 3 କରିଦେମା ବେଲେ 24କେ ପଲେଇ ଯିମା, ଠିକ୍ ଅଛେ। ଆରୁ y, 25ରୁ ଆମେ Vକେ ଯିମା ବେଲେ ଇଟା ବି ମାଇନସ୍ 3 କରିଦେମା ବେଲେ 25ରୁ 3 ଗଲେ 22। ବୁଝିପାରିଲେ? ତ ଏଇନା କେନ୍ ପ୍ୟାଟର୍ନ ଲାଗୁଛେ? ମାଇନସ୍ 3। କେନ୍ଟା? ରିଭର୍ସ ପ୍ୟାଟର୍ନ। ତ ଠିକ୍ ଅଛେ, ଇଟା ଲେଖିଦଉନ୍ ପହଲା। 16, ଇଟା IR, ଇଟା IR, ଇଟା 9, ଇଟା N 14, Kଟା 11, Uଟା 21। ବୁଝିପାରିଲେ? ଇହାଦେ ରିଭର୍ସ ପ୍ୟାଟର୍ନ ଲଗେଇ ଦଉନ୍। ତ ଦେଖୁନ୍, ଇତାର ଯେନ୍ ଫାର୍ଷ୍ଟଟା ଥିବା, ଇଟା ଇନକେ ଲାଷ୍ଟକେ, ରିଭର୍ସ ପ୍ୟାଟର୍ନ ବେଲେ ଇନକେ ଲାଷ୍ଟକେ ଯିବା, ସିଧା ଇନକେ ମାଇନସ୍ 3 ହେଇଗଲା। ତ 16ରୁ 3 ଯେତେବେଲେ କାଟମା ଆମେ, 13 ବାହାରିବା। 16ରୁ 3 ଯେତେବେଲେ କାଟମା, 13 ବାହାରିବା। ଆଉ 13ଟା କାଣା? ମେରା ତେରା M, M କି ସେ। ତ ଇଆଡ଼େ ଲାଷ୍ଟକେ ବାହାରିବା M, ଲାଷ୍ଟକେ M କେନେ ବାହାରୁଛେ ଦେଖୁନ୍, M, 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 ଇନେ M, ତ ଅପସନ୍ D ଟା କଟିଗଲା, ଠିକ୍ ଅଛି। ତାପରେ ଦେଖୁନ୍, ଇଟା, ଇତାର ଲାଷ୍ଟ, ଇତାର ଫାର୍ଷ୍ଟ ହେଇଯିବା, ଇନେ ବି 3 ତ ହଉଛେ ନା, ମାଇନସ୍ 3 ଲେଖାନ୍ ହଉଛେ, ସେଟା ଆମେ ଦେଖନା ସିକ୍ୱେନ୍ସ ସିରିଜଟା। ତ 21ରୁ ଯେତେବେଲେ 3 କାଟମା, କାଣା ବାହାରିବା? 18। ଆର୍ 18ଟା କାଣା ଏ? R। R ଦେଖମା, ପହଲା ଲେଟର R ଥିବାର କଥା। R ଅଛେ? ଅଛେ। ଇନେ R ଅଛେ? ନାଇଁ ନ। ଇନେ R ଅଛେ? ଅଛେ। ତ ଅପସନ୍ A ବଚଲା, B ବଚଲା, D ଆଉ C ତ ଆସାନୀରେ କଟିଗଲା, ଠିକ୍ ଅଛି। ତାପରେ ଆଗକେ ଦେଖୁନ୍, ଇନୁ ଯିମା, ଇନୁ ଇନକେ ଯେତେବେଲେ ଯିମା, ଇଟା ଆମର ସେକେଣ୍ଡଟା, ଇଟା ସେକେଣ୍ଡ ଲାଷ୍ଟ ସାଙ୍ଗେ, ତ 9ରୁ ଯେତେବେଲେ ଆମେ 3 କାଟମା, କାଣା ହେଇଯିବା? 6। 9ରୁ ଯେତେବେଲେ 3 କାଟମା, 6 ହେଇଯିବା। ଆଉ 6ଟା କାଣା? କିଛି ଜିନିଷକେ ମୁଇଁ ଫିକ୍ସ କରୁଛେଁ, ସେଟାକେ 6 କରୁଛେଁ, ଯେନ୍ଟା କି ଆମେ କାଣା କହେସୁଁ? F। F ହେବାର କଥା। ସେକେଣ୍ଡ ଲାଷ୍ଟ କାଣା ହେବାର କଥା? F ହେବାର କଥା। ତ ସେକେଣ୍ଡ ଲାଷ୍ଟ ଇନେ F ଅଛେ, ଇନେ ବି ସେକେଣ୍ଡ ଲାଷ୍ଟ F ଅଛେ, ତ ଆମେ ଜାନି ନି ପାରନା, ତାହେଲେ ଠିକ୍ ଅଛେ, ଆଗକେ ଯାଉଁ। Kଟା ଦେଖମା, Kଟା ଇନକେ ଆସବା। ତ 11ରୁ ଯେତେବେଲେ 3 କାଟମା, କେତେ ବାହାରିବା? 8। 8 କେନ୍ତା ଦିଶସି? H ବାଗିର୍ ଦିଶସି। ତ H ଥିବାର କଥା, ଇନେ H ଅଛେ, ଇନେ ବି H ଅଛେ, ଇହାଦେ ବି ନି ଜାନି ପାରନା। ତାପରେ N ରହିଗଲା। N ରୁ ଯେତେବେଲେ 3 କାଟିଦେମା, କାଣା ହେଇଯିବା? 11 ହେଇଯିବା। ଆଉ 11ଟା କାଣା ଏ? K A, Jammu and Kashmir, Jammu and JK, JK, 11। ତ ଇନେ କାଣା ହେବାର କଥା? K ହେବାର କଥା। ଇନେ K ଅଛେ, ବିଲକୁଲ ଅଛେ ବୋଲେ ଇଟା ଏକା ଆନ୍ସର ହେ। ଇନେ K ଅଛେ କେଁ? ନାଇଁ ନ, ତ ଅପସନ୍ A ବି ଖତମ। ତ ବୁଝି ପାରଲେ, ଫରୱାର୍ଡ ପ୍ୟାଟର୍ନ ସରିଗଲା, ଇହାଦେ ରିଭର୍ସ ପ୍ୟାଟର୍ନ ଇଟା ହେଇଛେ, ରିଭର୍ସ ପ୍ୟାଟର୍ନ ଆସିଛେ। ତ ରିଭର୍ସ ପ୍ୟାଟର୍ନ ଯଦି ନି ଥିତା, ତାହେଲେ ଆମେ କାଣା କରତା? କ୍ରସ୍ ପ୍ୟାଟର୍ନର ଚେକ୍ କରତା, ସେ ହିସାବେ ଆନ୍ସର ମାନେ ବାହାର କରୁତା। ନେକ୍ସଟ କ୍ୱେଶ୍ଚନ ଦେଖୁନ୍, ବିଟ୍ କେ କୋଡ କରା ହେଇଛେ SDDE ହିସାବେ, ଇତାର ହିସାବେ ଆମେ MILE କେ କୋଡ କରମା, ହେଲା। ତ ଦେଖୁନ୍, ପହଲା ଫରୱାର୍ଡ, ତାପରେ ରିଭର୍ସ, ତାପରେ କ୍ରସ୍। ତ ଇନେ ଚେକ୍ କରମା ପହଲା ଆମେ କାଣା? Forward pattern. Check କରବାର ଆଗରୁ ନୁ ପହଲା ଇତାର ପ୍ଲେସ୍ ମାନେ ଲେଖୁନ୍, 2, 5, 1, 20, 19, 4, 4, 5 ଲେଖିଦେଲେ। ତ ପହଲା ଫରୱାର୍ଡ ଚେକ୍ କରୁନ୍, 2, 19, 17 ବଢୁଛେ, କିଛି ନି ଲାଗବା। 5ରୁ 4, 1 କମୁଛେ, 1, 3, ଇନେ ତ 17, 1, 3 ଏନ୍ତା ହଉଛେ ବୋଲେ ଫରୱାର୍ଡ ତ ନି ଥିବା, ମୁଇଁ ଜାନି ପାଇନି, ଫରୱାର୍ଡ ପ୍ୟାଟର୍ନ ନି ଥିବା। ତ କାଣା କରମା, ଇହାଦେ ରିଭର୍ସ ପ୍ୟାଟର୍ନ କେ ଚେକ୍ କରମା ଆଜ୍ଞା? ହଁ, ରିଭର୍ସ ପ୍ୟାଟର୍ନ କେ ଚେକ୍ କରିଦେମୁ। 2ରୁ 5 ହେଇଯାଉଛେ। 2ରୁ 5 କେ ଗଲେ କେତେ? 2ରୁ 5 କେ ଗଲେ 3 ବଢୁଛେ, ଠିକ ଅଛେ, ଜାନି ପାଇନି 3 ବଢୁଛେ। 20, 20ରୁ 19 କେ ଗଲେ କେତେ? 1 କମୁଛେ, ଇନେ କମୁଛେ, 1 କମୁଛେ, ଠିକ ଅଛେ, ଏଟା ବି ଜାନିଗଲେ। ତାପରେ ଦେଖ, E ରୁ D କେ ଗଲେ, 5ରୁ 4 କେ ଗଲେ ଇନେ ବି 1 କମୁଛେ, 1ରୁ 4 କେ ଗଲେ ଇନେ 3 ହଉଛେ। ଦେଖୁନ୍, ଇନେ 3 ଆର୍ 1 ର କିଛି ଗୁଟେ କମ୍ବିନେସନ ଲାଗିଗଲା। ତ ମୁଇଁ ଯେତେବେଲେ 2ରୁ 5 କେ ଯାଉଛେଁ, କେତେ ବଢୁଛେ? 3। ହେଲେ ତାର ଅର୍ଥ ଇନେ +3 ହଉଛେ, ବୁଝିପାରିଲେ? ଇନେ +3 ହଉଛେ। ତାପରେ T ରୁ ଯେତେବେଲେ 19 କେ ଯାଉଛେଁ, ବୋଇଲେ 20ରୁ ଯେତେବେଲେ 19 କେ ଯାଉଛେଁ, ଇନେ କାଣା ହଉଛେ? -1 ହଉଛେ, 20ରୁ 1 ଗଲେ 19। E ରୁ ଯେତେବେଲେ D କେ ଯାଉଛେଁ, ବୋଇଲେ 5ରୁ ଯେତେବେଲେ 4 କେ ଯାଉଛେଁ, କାଣା ହଉଛେ? ଏଟା -1 ହଉଛେ। ଆର୍ 1ରୁ ଯେତେବେଲେ ମୁଇଁ D କେ ଯାଉଛେଁ, ବୋଇଲେ A ରୁ D କେ ଯାଉଛେଁ, 1ରୁ 4 କେ ଯାଉଛେଁ, ବୋଇଲେ ଇନେ +3 ହଉଛେ। ମୁଇଁ ପ୍ୟାଟର୍ନ ଜାନିଗଲି। +3, -1, +3, -1। ସରିଗଲା, ବାସ୍ ଇନେ ଲେଖିଦମା। 13, 9, 12, 4। ତ M ଟା ଇନେ କାଣା ହେବା? ଦେଖୁନ୍, +3 ହଉଛେ, ତ ଇନେ +3 ହେବା। 13 ଥିନ୍ 3 ମିଶିଗଲେ କାଣା ହେଇଯିବା? 16। ଆଉ 16ଟା କାଣା ହେ? P ହେ। 16ଟା କାଣା ହେ? P ହେ। ତ ଲାଷ୍ଟଟା P ଥିବାର କଥା। P, Q। ଇନେ Q ଅଛେ, କାଟିଦେବେ। ଇନେ P ଅଛେ, ହଁ, ଠିକ ଅଛେ। ଇନେ Q ଅଛେ, ଏଟା ବି କାଟିଦେବେ। C ଆଉ D ତ କଟିଗଲା। ତାପରେ D, ଇନେ କାଣା ହେବା? ଲାଷ୍ଟଟା -1 ହଉଥିଲା, ତ ଇନେ -1 ହେବା। -1 ହେଲେ 4ରୁ 1 ଗଲେ 3, 3ଟା କାଣା ହେ? C ହେ। ତ C କେନ ଅଛେ ଦେଖ, ଇ ଅପସନ ରେ ଦେଖୁନ୍, C ଅଛେ, ଇନେ C ଅଛେ କେଁ? ପହଲାଟା ହେବା ନା, C ଅଛେ? ନାଇଁ, ତ ଅପସନ B ହେଇଯିବା ଏକା ଆମର ଆନ୍ସର। ଆଗକେ ଦୁଇଟା ଚେକ୍ କରବାର ଦରକାର ନାଇଁ ନ, ଆନ୍ସର ଯେନ୍ଟା ପହଲାଟା, ସେକେଣ୍ଡଟା, ଇ ଲାଷ୍ଟଟା। ଏତ୍କି ବାହାରି ଗଲା ବେଲେ ଜାନି ପାରବେ ହେଟା ଏକା ଆମର ଆନ୍ସର ବୋଲିକରି ଟିକ୍ କରିବେ। ଆସୁନ୍ ନେକ୍ସଟ କ୍ୱେଶ୍ଚନ ଦେଖମା। ଡ୍ୟାନ୍ସର କେ କୋଡ୍ କରାହେଇଛେ D, G, E, P, S, F। ତ ହେନ୍ତା ହିସାବେ ଆମେ ପବ୍ଲିକ କେ କୋଡ୍ କରମା, ହେଲା। ତ ପହଲା ଏଟା ଆପଣମାନେ କାଁ କରବେ, ଏଟା ପ୍ଲେସ୍ ଭ୍ୟାଲୁ ଲେଖିଦଉନ୍, ଯେନ୍ତା କି 4, 1, 14, 3, 5, 18। ଜଲଦି ଜଲଦି ଲେଖବାର୍ ଲାଗି ଚେଷ୍ଟା କରବେ। 4, 7, 5, 16, 19, 6। ଏନ୍ତା ଲେଖିଦେଲେ। ଇହାଦେ ଚେକ୍ କରୁନ୍ ପହଲା ଫରୱାର୍ଡ ପ୍ୟାଟର୍ନ ରେ ଅଛେ, ଫରୱାର୍ଡ ପ୍ୟାଟର୍ନ। 4, 4। ଇଟା ତ ଦେଖି ଯାଉନ୍ ସାର୍, ଜାନବେ ଯେ ଫରୱାର୍ଡ ପ୍ୟାଟର୍ନ ରେ ଥିବା। ଯେନ୍ଟା ଅଛେ ଲେଟର, ସେ ଲେଟର ଯଦି ଅଛେ ବୋଇଲେ ଫରୱାର୍ଡ ତ କମ ସେ କମ ନି ଥାଏ ଏକା। ତ ଫରୱାର୍ଡ ଛାଡ଼। ରିଭର୍ସ ପ୍ୟାଟର୍ନ କେ ଚେକ୍ କରୁନ୍। ଇନୁ ଇନକେ ରିଭର୍ସ ପ୍ୟାଟର୍ନ କାଣା? ଫାର୍ଷ୍ଟଟା, ଇଟା ଲାଷ୍ଟଟା। ତ 4ରୁ ଯେତେବେଲେ 6 କେ ଯିମା, ତ 2 ବଢୁଛେ। ଆମେ ଜାନନା 4ରୁ 6 କେ ଯାଉଛେ ବେଲେ 2 ବଢୁଛେ, ଠିକ ଅଛେ। 18ରୁ 4 କେ ଗଲେ, ଆର୍ ଦେଖୁନ୍, ଇନେ 18ରୁ 4 କେ ଯାଉଛେ ବେଲେ କେତେ? ଇନେ କମି ଯାଉଛେ ପୁରା, 14 କମି ଯାଉଛେ। ଇନେ 2 ବଢୁଥିଲା, ଇନେ 14 କମି ଯାଉଛେ। ବୋଇଲେ କିଛି ଇନେ ପ୍ୟାଟର୍ନ ନି ଲାଗବାର୍ ଯେ ଅଛେ ବୋଲିକରି। ତ ରିଭର୍ସ ପ୍ୟାଟର୍ନ ବି ଖତମ। ଇହାଦେ ଆସିଗଲା ଆମର କ୍ରସ୍ ପ୍ୟାଟର୍ନ। କ୍ରସ୍ ପ୍ୟାଟର୍ନ କେ ଚେକ୍ କରମା। କ୍ରସ୍ ପ୍ୟାଟର୍ନ କେନ୍ତାଟା? ଯଦି ପାଞ୍ଚଟା ସଂଖ୍ୟା ଅଛେ ବେଲେ ଏନ୍ତା ହିସାବେ ପେୟାର ହେବା, ଛଅଟା ସଂଖ୍ୟା ଅଛେ, ଛଅଟା ଲେଟର ଅଛେ ବେଲେ ଏନ୍ତା ହିସାବେ ପେୟାର ହେବା। କେତେଟା ଲେଟର ଅଛେ ଏଟା? ଛଅଟା ଲେଟର, ବେଲେ କମ ସେ କମ ଏଟା ଲାଗିପାରେ। ଚେକ୍ କରନ୍ତୁ। ତ ଇନୁ ଇନକେ ଗଲା, ପହଲା ଇନକେ 4ରୁ ଯେତେବେଲେ 7 କେ ଗଲା, କେତେ? 4ରୁ 7 କେ ଗଲେ 4 3 7। Aରୁ 4 କେ ଯାଉଛୁ ବେଲେ କାଣା ହଉଛି? +3। ବେଲେ 1 ଥିନ୍ 3 ମିଶାଲେ 4। ଦେଖୁନ୍, ଇନେ ଲାଗି ବସଲା ନ, ବେଲେ ତାର ଅର୍ଥ କ୍ରସ୍ ପ୍ୟାଟର୍ନ ଇଟା 2 ନମ୍ବରଟା ଲାଗୁଛି। ଏନ୍ତା Nରୁ P କେ ଯିମା, 14ରୁ 16 କେ ଗଲେ କାଣା ହଉଛି? +2। 14ରୁ 16 କେ ଗଲେ +2। ଆଉ ଇନୁ Cରୁ E କେ ଆସୁଛୁ ବେଲେ, 3ରୁ 5 କେ ଆସୁଛୁ ବେଲେ, ଇନେ ବି +2, +3, +3, +2, +2 ହେନ୍ତା ଚାଲିଛି। ତାପରେ ଦେଖୁନ୍, Eରୁ ଆମେ 6 କେ ଯାଉଛୁ ବେଲେ କାଣା ହଉଛି? +1। ହେନ୍ତା 18ରୁ ଆମେ 19 କେ ଯାଉଛୁ ବେଲେ ଇନେ ବି +1। ପ୍ୟାଟର୍ନ ଜାନି ପାଇଲେ? +3, +3, +2, +2, +1, +1। ବେସ୍। ହେନ୍ତା ସେମ୍ ଲଗେଇଦେମା, ପହଲା ଏଟାର କୋଡ୍ ଲେଖିଦଉନ୍, 16, 21, 2, 12, 9, ଆଉ ଏଟା 3। ତ ପହଲା ଆମେ କାଁ କରମା, ଏନ୍ତା ଏନ୍ତା କ୍ରସ୍ କରମା, ହେଲା। ତ ପହଲାଟା କାଣା? +3, +3 ହଉଥିଲା, ତ 16 ଥିନ୍ 3 ମିଶେଇଦେଲେ କାଣା ହେଇଯିବା? 19 ହେଇଯିବା। 19ଟା କାଣା? S। ଆଉ 21 ଥିନ୍ ଆମେ କାଁ କରମା, ଏଟା ବି 3 ମିଶୁଛେ, 21 ଥିନ୍ 3 ମିଶେଇଦେଲେ 24, 24ଟା କାଣା? X। ତ ପହଲା ଷ୍ଟାର୍ଟିଂ ହେବା X, ତାପରେ S। X ତାପରେ S। ଦେଖୁନ୍, ଇନେ X ଅଛେ, ଇନେ ତ Y ଅଛେ, ତ A R C ତ ଗାୟବ। X, S, X, S ଇନେ ଅଛେ, ଠିକ୍ ଅଛେ। ଆଗକେ ଚାଲୁ। B ଥିନ୍ ଆଉ L thin. B thin ବୋଇଲେ ତାର ଅର୍ଥ +2 ହଉଥିଲା, +2 ହଉଥିଲା, ତ ଇନେ ବି +2 ହେବା, ଇନେ ବି +2 ହେବା। ତ 2 B, ତ 2 ଯେତେବେଲେ 2 ମିଶାମା, ତ 4 ହେଇଯିବା, ତ ତାର ଅର୍ଥ ଇନେ କାଣା ବାହାରିବା? D। ଆଉ 12 ଥିନ୍ ଯେତେବେଲେ 2 ମିଶେଇଦେମା, 14 ହେଇଯିବା, ତ ଇନେ ବାହାରିବା N। N ତାପରେ D ଆସବାର କଥା, N ତାପରେ D। ଦେଖୁନ୍, ଇନେ M ପଲେଇ ଆସିଛେ, ଇନେ ତ N ଆସୁଛେ, ତ ଇନେ N ଆସୁଛେ ଆର୍ D ଆସୁଛେ କି? ଦେଖୁନ୍ ତ, ଇନେ N ଆର୍ D, ତ ଇନେ N ଆସୁଛେ ଆର୍ D ଆସୁଛେ, ଇନେ କାଣା M ଆସୁଛେ, ତ ତାର ଅର୍ଥ B ବି କଟିଗଲା, ସିଧା ଆମର ଆନ୍ସର ହେଇଯିବା D। ଆସୁନ୍ ଆଜିର କ୍ଲାସର ଲାଷ୍ଟ କ୍ୱେଶ୍ଚନ ଦେଖମା। ତ ଧ୍ୟାନ ଟିକେ ଦେବେ, ଲାଷ୍ଟ କ୍ୱେଶ୍ଚନ ବେଲେ ଦେଖୁନ୍, ଅପଡେଟ୍ FR, W, CR, Y, ହେଲା। ତ ପହଲା ଡାଇରେକ୍ଟ ଜଲଦି ଜଲଦି ଲେଖବାର ଲାଗି ଚେଷ୍ଟା କରବେ। ଲେଖିଦେଲା। ଏନ୍ତା କରି ଜଲଦି ଜଲଦି ଲେଖିଦେବେ, ଠିକ୍ ଅଛେ। ତ ଚେକ୍ କରୁନ୍ ପହଲା ଫରୱାର୍ଡ ପ୍ୟାଟର୍ନ ଆଜ୍ଞା, 21ରୁ 6, ଇନେ ତ ବହୁତ ଗ୍ୟାପ୍ ରହିଯାଉଛେ। 16ରୁ 18, ଇନେ 2 ହେଇଯାଉଛେ, ଇନେ ତ ବହୁତ ଗ୍ୟାପ୍ ରହିଯାଉଛେ, ଇନେ 2 ହେଇଯାଉଛେ। 4ରୁ 23, ବହୁତ ଗ୍ୟାପ୍ ମାନେ ହେଇଯାଉଛେ, ବୋଲେ ଫରୱାର୍ଡ ମେଥଡ। ରିଭର୍ସ କେ ଚାଲ, ଫାର୍ଷ୍ଟଟା ଇତାର ଲାଷ୍ଟଟା, ଫାର୍ଷ୍ଟଟା ଇତାର ଲାଷ୍ଟଟା, 21ରୁ 25 ବୋଲେ 4 ବଢୁଛେ, ଠିକ୍ ଅଛେ, ଜାନନା। ଇତାରଟା ତାପରେ ଦେଖମା, ଇନେ କେତେ? 5 ଅଛେ, 5ରୁ 6, ଇନେ କେତେ ବଢୁଛେ? 1 ବଢୁଛେ, ଠିକ୍ ଅଛେ, ଇଟା ବି ଠିକ୍ ଠାକ୍ ଅଛେ। P 16, 16, ଏଟା 18, ଇନେ 2 ବଢୁଛେ। ଆଉ ଇନେ କାଣା ଅଛେ? ଇଟା 20, 20ରୁ 18, ଇନେ -2। ଗୁଟେ ନେ କେନ୍ତା ହେଇଯାଉଛେ ଦେଖୁନ୍, ଗୁଟେ ନେ 4 ହେଇଯାଉଛେ, ତ ଗୁଟେ ନେ କାଣା ହେଇଯାଉଛେ? 1 ହେଇଯାଉଛେ, ତ କେନେ ମାଇନସ୍ ହେଇଯାଉଛେ 4, ଏନ୍ତା ଟିକେ ଅଡ୍ ଲାଗୁଛେ। ହେଲେ ତାର ଅର୍ଥ ରିଭର୍ସ ପ୍ୟାଟର୍ନ ବି ନି ହେଇପାରେ। ତ କ୍ରସ୍ ପ୍ୟାଟର୍ନ ହେଇଥିବା, କ୍ରସ୍ ପ୍ୟାଟର୍ନ ଭିତରୁ ଇମାନଙ୍କର ଭିତରୁ କେନ୍ଟା ଗୁଟେ ହେଇଥିବା। ତ ଚେକ୍ କରମା, ଚାଲୁନ୍। ଦେଖୁନ୍, ଇନେ ପାଞ୍ଚଟା ଅଛେ ବେଲେ ଏନ୍ତା ହେବା, ଛଅଟା ଅଛେ ବେଲେ ଏନ୍ତା, ଛଅଟା ଅଛେ ବେଲେ ଏନ୍ତା। ଇନେ କେତେଟା ଅଛେ? ଛଅଟା ତ ଅଛେ, ହଁ, ଛଅଟା ଅଛେ ବେଲେ ଇ ଦୁଇ ଭିତରୁ କେନ୍ଟା ଗୁଟେ ଲାଗିପାରେ, ଅନୁମାନ କରୁଛୁଁ ଆମେ, ହେନ୍ତା। ତ ଦେଖମା, ପହଲା ଇଟାକେ ଆମେ ଚେକ୍ କରମା, 21, 21, ଇଟାକେ ଚେକ୍ କରି ଦେଖୁନ୍, ଇଟାକେ ପହଲା। ତ 21ରୁ ଆମେ 18କେ ଯିମା, 21ରୁ 18 ଗଲେ 3 ମାଇନସ୍ ଅଛେ, ଠିକ୍ ଅଛେ। 16ରୁ 6 ଗଲେ 3 ମାଇନସ୍ ହଉଛେ କି ନାଇଁ? କି ପ୍ଲସ୍ କାଣା 3 ହଉଛେ ହେଲେ? ନି ହେବା। ତାହେଲେ ଇଟା ତ ଲାଗି ନି ପାରେ, ଜଣା ପଡି ଯାଉଛେ। ତ ଇଟା ବି ଲାଗି ନି ପାରେ। ଇଟା ଲାଗବା କେଁ? ଇଟା ଚେକ୍ କରମା ବେଲେ ଦୁଇଟାକେ ଚେକ୍ କରବା ପଡବା। 16ରୁ 6 ଆର୍ 21ରୁ 18, ଇଟା ବି ଲାଗି ନି ପାରେ, ଜଣା ପଡିଗଲା। ଆପଣ ଦେଖିଲେ କି? 21ରୁ 18କେ ଯାଉଛୁ ବେଲେ ଇଟା 3, 16ରୁ 6କେ ଯାଉଛୁ ବେଲେ ଇଟା ଗୋଟେ ଅଲଗା ହେଇଯାଉଛେ, ସେଥିର୍ଲାଗି ଇଟା ବି ଲାଗି ନି ପାରେ। ତ ଇଟାକେ ଚେକ୍ କରବାର ଆମକେ ବାଧ୍ୟ ପଡବା ଏକା। ତ ଇଟା ଚେକ୍ କରମା, ପହଲାଟା 3 ନମ୍ବର ସାଙ୍ଗେ। ତ ପହଲାଟା କାହାର ସାଙ୍ଗେ? 3 ନମ୍ବର ସାଙ୍ଗେ, ବୋଲେ W ସାଙ୍ଗେ। 21ରୁ ଆମେ 23କେ ଯାଉଛୁ ବୋଲେ କେତେ? ପ୍ଲସ୍ 2 ହଉଛେ, ହଉଛେ କି ନି? 21ରୁ 23କେ ଯାଉଛୁ ବୋଲେ ପ୍ଲସ୍ 2 ହଉଛେ, ଜାନିଗଲା। ତାପରେ ଇଟା ସେ, ଇଟା 4ରୁ 6କେ ଯିମା, 4ରୁ କେତେ ଯିମା? 6କେ ଯିମା ବୋଲେ ଇନେ ବି ପ୍ଲସ୍ 2 ହଉଛେ, ଇଟା ବି ଜାନିଗଲା। ବୋଲେ ଆମେ ଜାନିଗଲା ଯେ ଇ ପ୍ୟାଟର୍ନ ଏକା ହେଇପାରବା ନ ବୋଲିକରି। ବୋଲେ ଇଟା ଏନ୍ତା ହେଇଯିବା, ତ P ରୁ 18, ବୋଲେ 16ରୁ 18 ବୋଲେ ଇନେ ବି କାଣା ହଉଛେ? ପ୍ଲସ୍ 2, ପ୍ଲସ୍ 2, ପ୍ଲସ୍ 2, plus 2, ଇଟା ବି ଏନ୍ତା ହେଇପାରେ। ତ ଇନେ ଦେଖୁନ୍, 1ରୁ ଆମେ 25କେ ଯାଉଛୁ, 1ରୁ ଆମେ କେନେ ଯାଉଛୁ? 25କେ ଯାଉଛୁ। ଇନେ ପ୍ଲସ୍ 2 ନି ହେବା, ପ୍ଲସ୍ 2 ହେଇଗଲା ବେଲେ ତ 1, 3, 2 ମିଶି ଗଲେ 3 ହେଇଯିବା, 3ଟା ତ C ହେବାର କଥା, ହେ କି ନି ସେ? ଇନେ କାଣା ହଉଛେ ଏଟା? ମାଇନସ୍ 2 ହଉଛେ। ଇନେ କାଣା ହଉଛେ ଏଟା? ମାଇନସ୍ 2। ଯଦି 1ରୁ 1 କାଟିଦେମା ବେଲେ କାଣା ହେ? 0 ହେଇଯିବା, Z ହେଇଯିବା। ଆର୍ 1 ଫେର୍ କାଟିଦେମା ବେଲେ 25 ହେଇଯିବା, ବୁଝିପାରିଲେ? ତ ହେନ୍ତା। ତ ଇନକେ ପଲେଇବା 25, ଇନେ ଦେଖମା। E ରୁ C କେ, ଇନେ କାଣା ହଉଛେ? 5ରୁ 3କେ ଯାଉଛୁ ବେଲେ ଇନେ ମାଇନସ୍ 2। 20ରୁ ଆମେ 18କେ ଯାଉଛୁ ବେଲେ ଇନେ ବି ମାଇନସ୍ 2 ଏକା ହଉଛେ। ଦେଖୁନ୍, ଆମକେ ପ୍ୟାଟର୍ନ ମିଳିଗଲା, ପ୍ଲସ୍, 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 ବେଲେ 2, 2, 2 ହଉଛେ, ମାଇନସ୍ 2, ମାଇନସ୍ 2, ମାଇନସ୍ 2, ବେସ୍, ସରିଗଲା। ସେଟାକେ ଇନେ ଆମେ ଲଗେଇଦେମା। ତ 2, 12, 5, 14, 4, ଆଉ ଏଇଟା 25। ତ ଦେଖୁନ୍, ତିନ୍ ତିନିଟା ପେୟାର ହିସାବେ। ତ ପହଲାଟା ଇନେ, ଏଇଟା ଇନେ, ଆଉ ଏଇଟା ଇନେ। ତ ଦେଖୁନ୍, ଏଥିରେ ଆମେ କାଁ କର୍ମା? ଏଥିରେ ପ୍ଲସ୍ 2 କର୍ମା। 5ରେ ଯେତେବେଲେ 2 ମିଶାମା, କାଣା ହେଇଯିବା? 7 ହେଇଯିବା। 7ଟା କାଣା ହେ? G ହେ। ତ ପହଲା ଆରମ୍ଭ ହଉଥିବା G ରୁ। G ହେ, G ହେ, ନାଇଁ, ସେ କାଟି ଦିଅ। G, ହଁ, G, ହଁ, ଅଛେ। ତାପରେ ସେକେଣ୍ଡ, 2ରେ ଯେତେବେଲେ ପ୍ଲସ୍ 2 କର୍ମା, ଏଇଟା ପ୍ଲସ୍ 2 ଲେଖା ନାଇଁ ହେବା, ବୁଝିଲେ କି? ଏଇଟା ପ୍ଲସ୍ 2। ତ 2ରେ ଯେତେବେଲେ 2 ମିଶେଇଦେମା, କାଣା ହେଇଯିବା? 4 ହେଇଯିବା। 4 ବୋଇଲେ ତାର ଅର୍ଥ D ହେ। ତାହେଲେ 1, 2, 3 ନମ୍ବର ସଂଖ୍ୟା, 3 ନମ୍ବର ଲେଟରଟା, 3 ନମ୍ବର ଲେଟର, 3 ନମ୍ବର ଲେଟର ଏଟା ତ ଅଛେ ଏକା। ହଁ, ବୋଇଲେ ଏଟା ଛାଡ଼, ଏଥିରେ ଜାନି ନାଇଁ ପାରନା, ତିନିଟା ତକ ତ ଜାନି ନାଇଁ ପାରନା, ସେମ୍ ଏକା ଅଛେ। ଚାରଟା ତକ ବି ଜାନି ନାଇଁ ହୁଏ। ତ ଲାଷ୍ଟ ଏଟାକେ ବି ଚେକ୍ କରିଦେମା, ଏଟା ବି ଜାନି ନାଇଁ। ଏଟାକେ ଚେକ୍ କଲେ ଜଣା ପଡ଼ିଯିବା, W W ବି ସେମ୍ ଅଛେ, L L ବି ସେମ୍ ଅଛେ। ଇ ଦୁଇଟାକେ ଚେକ୍ କରିଦେମା ଲେଟର ବୋଇଲେ ଜାନିଯିମା। ତ ଲାଷ୍ଟର କେନ୍ଟା? ଏଟା ଲାଷ୍ଟର ସିଧା ସିଧା ଚେକ୍ କରିଦେବା ଜଣା। ଏଟା ତ ଇଆଡ଼କେ ଯିବା, ଏଟା ଇଆଡ଼କେ ଆସବା। ଏଟାକେ ବି ଜାନି ନାଇଁ ପାରୁ, ଏଟାକେ ବି ଜାନି ନାଇଁ ପାରୁ, ଯେହେତୁ ଦୁଇଟା ସେମ୍ ଏକା ଅଛେ, ଖାଲି ଏଟା ଖାଲି ଛାଡ଼ି ଦେବେ। ତ D ରେ ଆମେ କାଣା କରମା? ଏନେ -2 କରୁଛୁ ନା, -2, -2, -2। ତ D ରୁ ଯେତେବେଲେ -2 କରମା, 4 ରୁ 2 ଗଲେ 2। ତ 4 ରୁ 2 ଗଲେ 2 ବେଲେ, 2 ବେଲେ କାଣା? B। ତ C ହେବା କି B ହେବା? B ହେବା। ତ ଆମର ଅପସନ ହେଇଯିବା C। Answer C ହେ, କିନ୍ତୁ ଇନେ ଅପସନ ଯେତେବେଲେ ଆନ୍ସର ବାହାର କରୁଛୁ ଆମେ, ଇନେ ବାହାରଲା କାଣା? ଇନେ B ବାହାରଲା, କିନ୍ତୁ ଆନ୍ସର ହିସାବେ C ହେ। ତ ଆଶା କରୁଛେଁ ଆପଣ ମାନକେ ଯେ ଆମର କ୍ଲାସଟା ବହୁତ ଭଲ ଲାଗୁଥିବା। ଯଦି ଭଲ ଲାଗୁଛେ ବେଲେ ଲାଇକ୍ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ କରବା ବିଲକୁଲ ନାଇଁ ଭୁଲୁନ୍।